ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ ସମସ୍ତଙ୍କୁ। ମୋ ନାଁ ହେଲା ଅହଲ୍ୟା ମାଝୀ ଆଉ ଆସନ୍ତୁ ଗପ ଶୁଣିବାର ଏକ ନୂଆ ଅଧ୍ୟାୟକୁ ଆପଣମାନଙ୍କୁ ମୁଇଁ welcome କରୁଛେ। ତ ଆସନ୍ତୁ, ବେଶୀ ବକ୍ ବକ୍ ନେଇ କରିକିନା ଗୋଟିଏ ଛୋଟିଆ ଗପ ଆପଣମାନଙ୍କୁ ଶୁଣାବା ଲାଗି ଯାଉଛେ। ତ ଗପର ନାଁ ହେଲା କଞ୍ଜୁସ ସୌଦାଗର ବୁଢ଼ା। ତ କଞ୍ଜୁସ ସୌଦାଗର ବୁଢ଼ା ବୋଲି ଗୋଟିଏ ଧନୀଟେ ଥିଲା। ସେ ବୁଢ଼ା ଆଉ ବୁଢ଼ୀ ଗୋଟେ ଥିଲେ। ବୁଢ଼ା ଆର୍ ବୁଢ଼ୀ ଦୁଇ ଜଣ ଥିଲେ। ତାଙ୍କର ଭିତରେ ନା ଏତେ ସମ୍ପତ୍ତି ଥିଲା ଯେ ସେମାନେ ଏତେ କଞ୍ଜୁସରେ ଚଲୁଥିଲେ ଯେ କହ ନାଇଁ ନା। ଯେନ୍ଟାକି ସେମାନେ ଯଦି ଗୋଟେ ଚିରା କପଡ଼ା ଗୋଟେ ଥର ଯଦି ତାଙ୍କର ଚିରି ହେଇଗଲା ବେଲେ, ସେମାନେ ଦୁଇଥର ତିନିଥର କରି ସିଲେଇକିନା ପିନ୍ଧୁଥିଲେ। ଆଉ କେହି ଯଦି ତାଙ୍କର ଘରକେ ଆସିଗଲା ବେଲେ ଅବଧୁରୁନା ତାଙ୍କୁ ଖେଦି ଦେଉଥିଲେ। ପାଦରେ ଜୋତା ନେଇଥିଲେ ବି ସେମାନେ ହେମାନେ ଚାଲି ଯାଉଥିଲେ। ଆର୍ ଘରେ ଖାଇବାକେ ହେଲେ ଅଲଗା ଆଡ଼ୁ ବି କିଛି ଆଣିକରି ଖାଦ୍ୟ ଖାଉଥିଲେ। ହେଲେ ଘରେ ଯେତେ ବି ସମ୍ପତ୍ତି ଥିଲା, ସେ ସମ୍ପତ୍ତିକେ ସେମାନେ ବ୍ୟବହାର କରବାର୍ ଲାଗି ବହୁତ କଞ୍ଜୁସ ଥିଲେ। ତ ଏନ୍ତା କଞ୍ଜୁସଟେ ଥିଲେ ଯେ ସେଟା ଦୁନିଆ ସୀମା ବାହାରେ। ତ ଦିନେ କାଣା ହେଇଛି କି ନେଇ, ବୁଢ଼ାଟା ବାହାରିକିନା ଗଲା। କଞ୍ଜୁସ ବୁଢ଼ା ଗଲା ଯେ ଯାଉ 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 ଦେଖା ପାଇଲା, ଏନ୍ତା ସିଜନର ଟାଇମ୍ନେ ଗୋଟେ ତାଲ ଗଛ ଦେଖା ପାଇଲା। ତାଲ ଗଛ ଯେତେବେଲେ ଦେଖା ପାଇଲା, ସେ ତାଲ ଗଛକେ ଭାବିଦେଲା କି ନି ଯେ ଆରେ, ଏତେ ତାଲ ଫଲିଛେ ଇନେ, ଇ ତାଲ ଯଦି ମୁଇଁ ନି ଯିବି ବୋଇଲେ ମୁଇଁ କେତେ ଖାଇବି ଆର୍ ମୋର୍ ସ୍ତ୍ରୀ ଲାଗି କେତେ ନି ଦେବି ବେଲେ ମୋର୍ ସ୍ତ୍ରୀ ବି ଆଜି ଖାଇକରି ଇନେ ରହିଯିବା, ମୁଇଁ ବି ଇନା ଖାଇକରି ରହିଯିବି, ବାସ୍ ଆଜି ଦିନଟା କଟିଯିବା। ଏନ୍ତା ଭାବିକରି ସେ ବୁଢ଼ା ନାଇଁ, ମୁଇଁ ଚଢ଼ବି ଆଜି ବୋଇଲା ଆଉ ସେ ତାଲ ଗଛକେ ଚଢ଼ି ପକାଲା। ଯେତେବେଲେ ଚଢ଼ବା ବେଲକେ ତ ଚଢ଼ିଦେଲା। ଉପରକେ ଯେତେବେଲେ ଗଲା, ଦେଖିଦେଲା ତଲକେ ଯେ ତାର ମୁଡ଼ଟା ଚକର ମାରିଦେଲା। କାଁ ଯେ ତଲେ ବେଶୀ ଗାଢ଼ା ଅଛି। ମୁଡ଼ଟା ଯେତେବେଲେ ଚକର ମାରିଦେଲା, ଚକର ମାରଲା ଭିତରେ ତାକେ ହୋସ୍ ଉଡ଼ିଗଲା ଭଳିଆ ଲାଗଲା। ଜାବଡ଼ି କରି ଏମିତି ଧରିଛେ ଆର୍ ସେ କହିଲା, "ହେ ଭଗବାନ, ହେ ଭଗବାନ, ହେ ଭଗବାନ" କଲା। ଯେତେବେଲେ "ହେ ଭଗବାନ, ହେ ଭଗବାନ" କଲା, "ମୋତେ ରକ୍ଷା କର ପ୍ରଭୁ, ଆଉ ତୁମକେ ମୁଇଁ 100 ସ୍ୱର୍ଣ୍ଣ ମୁଦ୍ରା ଦେବି।" ତାର ବୁଦ୍ଧିଟା ଭ୍ରଷ୍ଟ ଯେତେବେଲେ ହେଇଗଲା, ସେ ଭଗବାନକେ ନିକେ 100 ସ୍ୱର୍ଣ୍ଣ ମୁଦ୍ରା ଯାଚି କରି ଦେ ଦେଇଦେଲେ। ବୋଇଲେ ସେ ଉପରେ ଅଛନ୍ ଆର୍ କହୁଛନ୍ ଯେ ତମକେ ଦେଇଦେବି ବୋଲିକରି। ମୁଇଁ ଯଦି ଅପରୁଣ ଯଦି ତଲକେ ଯିବି ବେଲେ ତମକେ 100 ସ୍ୱର୍ଣ୍ଣ ମୁଦ୍ରା ତମକେ ଦେଇଦେବି ବୋଇଲେ। ତ ତାପରେ ଯେତେବେଲେ ହେନ୍ତି ବୋଇଲା ଆର୍ ଆଁଖ ଉଡ଼ଗେଇ ଦେଲା। ଉଡ଼ଗେଇ ଦେଲା ପରେ ନେ ଖଣ୍ଡେ ସୁସ୍ଥ ଲାଗଲା ତାକେ। ଯାହା ହଉ ଭଗବାନ ବୋଇଲା। ତାପରେ ନିକେ ଆର୍ ଖଣ୍ଡେ ପଲେଇ ଆସିଲା ମଝିକେ। ମଝିକେ ଯେତେବେଲେ ଆସିଗଲା, ଦେଖିଦେଲା ତଲକେ ଯେ ତଲକେ ଖେଟୁଛେ ନେ। ଆରେ, ମୁଇଁ ତ ତଲକେ ଖେଟି ଯାଇସି ନେ। ଓହୋ, ମୁଇଁ ସୁକେ ସୁକେ କାଁ ଯେ ଏତ୍କି ଗୁଡ଼ା ତାକେ ଭଗବାନକେ ଯାଚୁଥିଲି ଇଟା 100 ସ୍ୱର୍ଣ୍ଣ ମୁଦ୍ରା ଦେମି ବୋଲିକିନା। ନାଇଁ ନାଇଁ ନାଇଁ, 100 ସ୍ୱର୍ଣ୍ଣ ମୁଦ୍ରା ନାଇଁ ଦିଏ ପ୍ରଭୁ, ମୁଇଁ ଭୁଲରେ ତମକେ କହିଦେଲି। ଏବେ ମୁଇଁ 50 ସ୍ୱର୍ଣ୍ଣ ମୁଦ୍ରା ଦେମି। 50 ସ୍ୱର୍ଣ୍ଣ ମୁଦ୍ରା ଯେତେବେଲେ ଦେବି ବୋଇଲେ ଆର୍ ଖଣ୍ଡେ ତଲକେ ଆସିଗଲେ। ଆର୍ ଖଣ୍ଡେ ଆସିଗଲେ ଆର୍ ଦେଖିଲେ ଦେଖିଲେ ଯେ ଆର୍ ତଲକେ ପଲେଇ ଆସିଲେ ନେ। ଓହୋ, ଆର୍ ତଲକେ ପଲେଇ ଆସିଲି ନେ, ଏବେ ତ ପହଞ୍ଚି ଯିବି ମୁଇଁ। ସୁଖେ ସୁଖେ ମୁଇଁ 50 ସ୍ୱର୍ଣ୍ଣ ମୁଦ୍ରା ଦେବି ବୋଲୁଥିଲି। ନାଇଁ ପ୍ରଭୁ, ସେଟା ବି ମକେ ମାଫ କରିଦିଅ। ଆର୍ ମୁଇଁ ତମକେ 50 ସ୍ୱର୍ଣ୍ଣ ମୁଦ୍ରା ନାଇଁ ଦେଇ କରି ମୁଇଁ ତମକେ 25 ଦେମି। ତାପରେ ଯେତେବେଲେ ତଲକେ ଉହ୍ଲେଇ ଆସିଲେ, ତଲକେ ଉହ୍ଲେଇ ଆଲା ପରେ ନେ ଆରେ, ମୁଇଁ ଉତରି ଦେଲି। ଉତରି ଯେତେବେଲେ ଦେଲା ବେଲକେ କହୁଛନ୍ କି ନି ଯେ ମୁଇଁ ତଲକେ ଉତରି ଦେଲି। ନାଇଁ ପ୍ରଭୁ, ଆର୍ ମୁଇଁ ତମକେ ଭୁଲରେ କହିଦେଲି ଆଉ ମୁଇଁ ନାଇଁ ଦିଏ ହେତ୍କି, ମୁଇଁ ସାତଟା ବ୍ରାହ୍ମଣକେ ଭୋଜନ ଦେମି ଗୋଟେ ଦିନ ବୋଇଲେ ତମକୁ 25 ସ୍ୱର୍ଣ୍ଣ ମୁଦ୍ରା ବି ନାଇଁ ଦିଏ ବୋଇଲେ। ତାପରେ ଗଲା। ଯେତେବେଲେ ଘରକେ ଆଇଲେ, ସାତଟା ବ୍ରାହ୍ମଣକେ ଦେବାର ଅଛି। ସାତଟା ବ୍ରାହ୍ମଣକେ ଯଦି ଖାଦ୍ୟ ଦେବି ବୋଲେ ତୁମର କେତେ ସରିଯିବା। ନାଇଁ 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 ନାଇଁ, ନାଇଁ ଦିଏ ମୁଇଁ, ନାଇଁ, ଗୁଟେ ବ୍ରାହ୍ମଣକେ ଦେମି। ନାଇଁ ପ୍ରଭୁ, ମୁଇଁ ଗୁଟେ ବ୍ରାହ୍ମଣକେ ଦେମି। ତାପରେ ସେ ଭଗବାନକେ କତେଲ ନଉଛେ ଆର୍ ସେ ଉତ୍ତର ତେଲ ଆସୁଛେ। ଫେର୍ ବି ବୋଇଲା, ସାତଟା ବ୍ରାହ୍ମଣକେ ଦେବି। ସେ ବ୍ରାହ୍ମଣର ଭିତରେ ଫେର୍ ବଢ଼ୁଛି, ଗୁଟେ ବ୍ରାହ୍ମଣକେ ଦେବି। କଞ୍ଜୁସ ବୁଢ଼ାର କାହାଣୀଟା ଏଇଟା ଶୁଣ। ତ ତାପରେ ଗଲା। ଯେତେବେଲେ ସାତ ବ୍ରାହ୍ମଣକେ ବି ନେଇ ଦେଇ କରି, ନାଇଁ, ମୁଇଁ ଗୁଟେ ବ୍ରାହ୍ମଣକେ ଦେଇଦେବି, ଗୁଟେ ବ୍ରାହ୍ମଣକେ ଦେଇଦେବି। ଭଗବାନ ଆରୁ ହେଟା ବି ଭୁଲ୍ରେ ମୁଇଁ କହିଦେଇଥିଲି। ମୁଇଁ ଗୁଟେ ବ୍ରାହ୍ମଣକେ ଦେଇଦେବି ବୋଇଲେ, ଗୁଟେ ବ୍ରାହ୍ମଣକେ ଦେବି ବୋଇଲେ। ତାପରେ ସେ ଖୋଜି ବୁଲୁଛେ। ଗୁଟେ ଦିନ ବାହାରି ଗଲେ ବ୍ରାହ୍ମଣ ଦେଖ୍ବା ଲାଗି। ଗୁଟେ ବ୍ରାହ୍ମଣକେ ଦେଖ୍ବା ଲାଗି ବୁଲୁଛନ୍ ଯେ, ଦେଖୁଛନ୍ ଯେ ଯେନେ ପୁରା ହାଟା କାଟାଟା ମାନେ, ମୋଟା ସୁଟାଟା ମାନେ, ହେଲ୍ଥ ଥିଲାଟା ମାନେ ମିଲୁଛନ୍ ସେ ଭୋଜନ ଦେବା ଲାଗି। ଯେତେବେଲେ ଭୋଜନ ଦେବା ଲାଗି ବାହାରଲେ ତ ସବୁ ହାଟା କାଟା ମିଲୁଛନ୍। ହାଟା କାଟାଟାକେ କାଁ ନାଇଁ ବୋଲୁଛେ, ନାଇଁ, ଇଟାକେ ନେଲେ ତ ଖୁବ୍ ଖାଇଦେବା, ଇଟାକେ ନେଲେ ଖୁବ୍ ଖାଇଦେବା, ଇଟାକେ ନାଇଁ ନିଏ। ଏନ୍ତା ବୋଲି ବୋଲି, ଏନ୍ତା ବୋଲି ବୋଲି, ଏନ୍ତା ବୋଲି ବୋଲି ଗୁଟେ ଦିନ ନେ ପାଇଗଲା ଗୋଟେ ରୋଗିଣାଟା, ଯେନ୍ଟା କି ହାଡ଼ କଙ୍କାଲ ଦିଶୁଥାଏ, ସେନ୍ତା ବ୍ରାହ୍ମଣ ଗୋଟେ ପାଇଗଲେ। ତାହାଙ୍କୁ ଗଲେ ଆର୍ କହିଲେ, ହଁ, ଇ ବ୍ରାହ୍ମଣ ଏକା ଆମ ଘରକେ ନେବି ଆର୍ ଖାଇବି। କେତେ ଖାଇବା କଣ, ଇତ୍କିଟା ତ ଖାଇବା। ଘରକେ ଗଲେ, କହିଗଲେ, ଗୁସେ ଆଜ୍ଞା, ଆର୍ ଆମ ଘରକେ କାଲ୍କେ ଖାଇଯିବା। ସେ ଗୁସେ ବୋଇଲା, ହଁ, ମୁଇଁ ଖାଇବି। ତାର୍ ପରଦିନ ତାଙ୍କେ ଡାକିକିନା ଆନିଗଲେ। ଆନିଗଲା ପରେ ଆସିଲା ନେ, ରନ୍ଧା ହେଇଛେ, ରନ୍ଧା ହେଇଛେ ଯେ କି ତାକେ ଭାତ ଦେଲେ, ଯେତେ ପ୍ରକାର ଦେବାର୍ କଥା ସେ ବ୍ରାହ୍ମଣକେ ଦେଲେ। ସେ ଖାଇ ପକାଲା, ଖାଇ ପକାଲା। ଆଉ ତାର୍ ପରେ ନେ ଘରକେ ସେ ପଲେଇ ଗଲା। ଘରକେ ପଲାଲା ପରେ ନେ ସେନେ କାଣା ହେଇଛେ, ସେ ପାତଲାଟେ ରୋଗିଣାଟା ଇନେ ସୁସ୍ୱାଦୁ ଖାନା ମିଲଲା ତ ଖାଇଦେଲେ। ଆର୍ ଯେତେବେଲେ ଗଲେ, ତାର୍ ପେଟଟା ବିଗିଡ଼ି ଗଲା, ଝାଡ଼ା ଅପରବଳ ହେଇଗଲା, ଜର୍ ହେଇଗଲା। ସେତେବେଲେ ନେ ତାର୍ କନ୍ୟାଟା କାଁଟା କଲା କି ନେଇଁ, ଯେନ୍ ରୋଗିଣାର କନ୍ୟା, ସେ ପଲେଇ ଆସିଲା ସେଇ କଞ୍ଜୁସ୍ ସୌଦାଗର ବୁଢ଼ା ପାଖ୍କେ ନେ। ଆର୍ ଆସିଲେ ଯେ, ତମେ ଛନ୍ ଆସ୍ବ ତ ଗୋ ଆମ ଘରକେ ବୋଇଲେ। ହଁ କଲେ। କାଁ ଖାଜେ? ନାଇଁ ନାଇଁ, ଛନେ ଆସ୍ବ ତୁ ବୋଇଲେ। ଯେତେବେଲେ ଗଲେ ସେ ବୁଢ଼ାହାର ଘରକେ, ବୁଢ଼ାହାର ଘରକେ ଗଲା ପରେ ବ୍ରାହ୍ମଣ ବୁଢ଼ା ଘରକେ ଦେଖିଲେ ଯେ, ମୋର୍ ସ୍ୱାମୀକେ ତମେ କାଁ ଖାନା ଦେଲ ଯେ? ସେ ଖାନା ବିସ୍ନା ଦେଲ ନା କାଣା ସେ ଦେଲ ଯେ ମୋର୍ ସ୍ୱାମୀ ଉଠବାର୍ ନାଇଁ? ଏଛେନେ ଖାଦ୍ୟ ତମର 101 ସ୍ୱର୍ଣ୍ଣ ମୁଦ୍ରା ଦେବ ତ ଭଲ୍, ଆର୍ 101 ସ୍ୱର୍ଣ୍ଣ ମୁଦ୍ରା ଯଦି ନାଇଁ ଦେବ ବେଲେ ତୁମକେ କେସ୍ କରବି, ମୋର୍ ମାନେକେ ନେଇକିନା, ମୋର୍ ସ୍ୱାମୀକେ ନେଇକରି ବିଷ ଦେଲେ ବୋଲିକିନା କହିବି ବୋଇଲେ। ତାପରେ ତ ଅକସ୍ମାତ୍ ହେଇଗଲା। ଆଉ ଦେଖିଦେଲା ଯେ ସତ୍କେ ସତ୍ ବୁଢ଼ା ଉଉନି ଚୁଉନି, ଉଟୁସ୍ ପୁଟୁସ୍ ହେଇକିନା ତଲ୍ ଉପର୍ ତଲ୍ ଉପର୍ ହେଇଯାଉଛି। ହେ ଭଗବାନ, ମୁଇଁ ଏଇଟା କାଣା କରିଦେଲି ବୋଇଲେ। ତାପରେ ବୋଇଲେ ସେ ଗଛରୁ ଯେନ୍ ତାକର୍ ଉତରି ନେଇ ଆସିଥିଲା କେଁ, ଆର୍ ଭଗବାନକେ କତେଲ ଚାଲିଥିଲା ସେ ଭଳିଆ, ନାଇଁ ଏତ୍କି ଦେବି, ନାଇଁ ସେତ୍କି ଦେବି, ନାଇଁ ସେତ୍କି ଦେବି ବୋଲା। ବାସ୍, କିଛୁ କିତେକ୍ ଦେବାର୍ ଦରକାର ନି ନା। ତୁଇ ମୁଇଁ 101 ସ୍ୱର୍ଣ୍ଣ ମୁଦ୍ରା ମାଗିଥିଲି, ତୁଇ 101 ସ୍ୱର୍ଣ୍ଣ ମୁଦ୍ରାରୁ 121 ମୁଦ୍ରା ନାଇଁ ଦେବୁ ବେଲେ ଏଚେନ୍ ଯାଉଛେ ମୁଇଁ ତ କେସ୍ କରିବି ବୋଇଲେ। ତାପରେ ସିଓର ମାନିଦେଲା। ଏଛେନ୍ ଯଦି ମୋତେ କେସ୍ କରିଦେଲେ, ଇ ବୁଢ଼ାଟା ମରିଯିବା ବେଲେ ମୋତେ ଏକା ଦୋଷ ଲାଗ୍ବା ବୋଇଲେ। ଆର୍ ହଁ ମାନିଦେଲେ। ସକାଳ ପାଇଲା, ଆସିକରି ଆଜ୍ଞା 121 ସ୍ୱର୍ଣ୍ଣ ମୁଦ୍ରା ସେ ବ୍ରାହ୍ମଣ ବୁଢ଼ୀର ହାତେ ଅର୍ପଣ କରିଦେଲେ। ସେଥିର୍ଲାଗି ଆଜ୍ଞା, ଯଦି କେବେ ବି ଭଗବାନକେ ଦେମି ବୋଲିଥିବ, ଦେବ, ନଚେତ୍ ଏଇଭଳିଆ ହେବ। ଭଗବାନ ଗୁଟେ ଗୁଣାରୁ ତାକର୍ ଟିବଲ୍ ନି ଯାଏସନ୍। ମୋର୍ କଥାନୀଟା ଯଦି ଭଲ୍ ଲାଗିଥାଇପାରେ, ତାହେଲେ ଆପଣମାନଙ୍କର ମତାମତଟା ନିହାତି କମେଣ୍ଟ ବକ୍ସରେ ଦେବେ। ନମସ୍କାର।